ହରେ କୃଷ୍ଣ। ସମସ୍ତଙ୍କୁ ରଥଯାତ୍ରାର ଉପଲକ୍ଷେ ସମସ୍ତଙ୍କୁ ଅଭିନନ୍ଦନ। ଜୟ ଜଗନ୍ନାଥ। ତ ଆପଣମାନେ ସମସ୍ତେ କେନ୍ତା ହେଇଛନ୍ କହୁନ୍? ଆମେ ବି ବହୁତ ଭଲସେ ଅଛୁଁ। ଆଉ ଆଜି ମୁଇଁ ଫେର୍ ପଲେଇ ଆସିଛେଁ ଆପଣମାନଙ୍କର ସାମ୍ନାରେ ଗୋଟେ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍କେ ନେଇକି। ତ ଆଜି ଯେନ୍ତା କି ଜାନିଛନ୍ ଆପଣମାନେ, ରଥଯାତ୍ରା ଆଜି। ଆଉ ରଥଯାତ୍ରାରେ ଆମ ଘରେ କାଣା କାଣା ସବୁ ହେଇଛେ, ଯେନ୍ଟା କି ଆପଣମାନଙ୍କୁ ଦେଖାଲି। ଇଛେନ୍ ବାଜିଛେ ସକାଲର 8, ଆଉ ଦେଖୁନ୍ ଗୁରସ୍ ବାଲା ଆସିକିରି ଗୁରସ୍ ଦେଇଦେଲେନ। ନାୟକ ବାବୁ ବି ଉଠିକିରି ଗଧା ପଧା ସାରିକିରି ଇଟା ପୂଜା କରୁଛନ୍ ଲାଲାକେ, ଆଉ ତାଙ୍କୁ ଗୁଧଉଛନ୍, ତାଙ୍କର୍ ସ୍ନାନ ହେଇଗଲା। ତାପରେ ତାକର୍ ପୋଷାକ ତାଙ୍କୁ ଧାରଣ କରିକିରି ବସେଇଦେବେ ଆଉ ତାଙ୍କର୍ ସିଙ୍ଗାର ହେବା, ଯେନ୍ତା କି ମାଲା ଫାଲା, ତାଙ୍କର୍ ବଂଶୀ ଯାହା କିଛି ତାଙ୍କର୍ ଲାଗ୍ସି, ହେନ୍ତା ସିଙ୍ଗାର ହେବା। ତ ଲାଲା ବି ଉତ୍ପାତ ନି ହନ୍, ଟିକେ ନଟଖଟ ଏ, ବାକି ଘାଏ ଘାଏ ନି ପିନ୍ଧନ୍, ଘାଏ ଘାଏ ତାକର୍ ମୁକୁଟ୍ ପଡ଼ି ଯାଏସି, ଘାଏ ଘାଏ ବଇଁଶୀ ପଡ଼ି ଯାଏସି। ତ ଆମେ ଜାନସୁଁ ଯେ ନାଇଁ, ତାଙ୍କର୍ ଇଚ୍ଛା ନାଇନ ବୋଲିକି ତ ସେଦିନ ନାଇଁ ହି ଧରୁଁ। ତ ଯେନ୍ ଦିନ ଧରସନ୍ ସେଦିନ ଧରସନ୍, ଆଉ ଯେନ୍ ଦିନ ନାଇଁ ଧରଲେ ସେଟା ଆମେ ରଖି ହି ଦେସୁଁ, ଜବରଦସ୍ତି ନାଇଁ ପିନ୍ଧୁଁ। ତ ତାଙ୍କର୍ ଇଚ୍ଛା ଉପରେ ସବୁ ଡିପେଣ୍ଡ, ଆଉ ତାଙ୍କର୍ ଇଚ୍ଛାରେ ତ ପୁରା ଦୁନିଆ ଚାଲୁଛି। ତ ସେଥିର୍ ଲାଗି ଘାଏ ଘାଏ ଜବରଦସ୍ତି ବି ମୁଇଁ ଘାଏ ଘାଏ ଧରେଇ ଦେସି, ମୁଇଁ ପୂଜା କଲେ ଯେ ନାଇଁ ଧର ଆଜି ବୋଲିକିରି। ତାର୍ ପରେ ଭାବଲୁ ସକାଲୁ କାଣା ବନାମୁ, ଆଉ ହେତ୍କି ଟାଇମ୍ ବି ନି ଥାଇ, ଆଉ ମା'କେ କହେଲି କିନି ଅଟାର ବରା ବନେଇ ଦିଅ ଗୁଡ଼୍ ଦେଇକିରି ବୋଲିକିରି। ତ ମା ଅଟାର ବରା ବୁରିଟା ଛାନି ଦଉଛନ୍। ମା ଆସିଥିଲେ କାଏଲ୍କା। ଆଉ ଗୁଡ଼୍ର ଅଟା ଏଥିର୍ ଲାଗି, କାଏଁ ହେଲା କି ମତେ ଟିକେ ପ୍ରୋବ୍ଲେମ୍ ଚିନିର ମନା ଅଛି, ସେଥିର୍ ଲାଗି ଗୁଡ଼୍ର ଜିନିଷ୍ ମୁଇଁ ଖାଇ ପାରୁଛେଁ, ତ ଗୁଡ଼୍ରେ ବନେଇ ଦଉଛନ୍ ମା ବରା। ପହଲା ଲାଗଲା ଲାଲାକେ ଭୋଗ୍, ଆଉ ତାପରେ ଦେଖୁନ୍ ମତେ ପହଲା ଆନିକିରି ଗୁଟେ ପ୍ଲେଟ୍ ଧରେଇଦେଲେ, ଆର୍ ମୁଇଁ ବସଲି ଖାଇ ପୁରା ଜୋର୍ ଜାର୍। ମତେ ବହୁତ ପସନ୍ଦ ଗୁଡ଼୍ର ବରା ଏଇଟା, ଆଉ ଚିନିରଟା ନାଇଁ ସେ ବିଲକୁଲ ବି, ଗୁଡ଼୍ରଟା। ସବୁଥର ରଥଯାତ୍ରା ଦେଖି ଯାଏସି, ଭଗବାନଙ୍କ ଦର୍ଶନ କରସି, ତ ଇଥର ନାଇଁ ଯାଇପାରେ, ଜୀବନ ଦୁଃଖ ଲାଗି ଯାଉଛି। ବହୁତ ଭିଡ଼ ଭାଡ଼ ଥିସନ୍ ବି, ଆଉ ଏତେ ଭିଡ଼ରେ ଟିକେ ନାୟକ ବାବୁ ମନା କଲେ, ନାଇଁ ଯାଅ, ଠେଲା ପେଲା ହେଇଯିବା ବୋଲିକିରି। ତ ସେଥିର ଲାଗି ଆଉ ମତେ ମୋବାଇଲରେ ହିଁ ଦେଖବାର୍ ପଡୁଛି କି ଟିଭିରେ ଦେଖବାର୍ ପଡୁଛି। ବାକି ବହୁତ ମିସ୍ କରସି ମୁଇଁ ରଥଯାତ୍ରାରେ ଭଗବାନଙ୍କର ଦର୍ଶନ କରବାର୍ ଲାଗି ବହୁତ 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 ମାନେ ଇଚ୍ଛା ଥିସି, ବାକି ହେଇ ନି ପାରେ। ସ୍ପେଶାଲି ଇ ଟାଇମ୍କେ ମୁଇଁ ଦର୍ଶନ କରବାର୍ ଲାଗି ଚାହୁଁଥିଲି, ବାକି ହେଇ ନି ପାରଲା। ତ ନେକ୍ସଟ ଇୟର୍ ଦେଖମା, ବେବି ଆସୁ, ବେବି ସାଙ୍ଗେ ଏକାଥରେ ଦର୍ଶନ କରମୁ ସମସ୍ତେ। ତ ମୋର୍ ମା ଆସ୍ଲେ ମତେ ଚିନ୍ତା ନି ଲାଗେ, ମୋର୍ ମା ସବୁ ରାନ୍ଧି ବାଢ଼ିକିରି ସବୁ ରେଡ଼ି କରିଦେସନ୍। ଆଉ ଏଟା ହେଇଛେ ଆଜି ରାନ୍ଧିଛନ୍ ଦାଏଲ୍, ରାହାଡ଼ି ଦାଏଲ୍ ଦେଶୀଟା, ଆଉ ଭେଣି ଦହି ଖଟା, ଭାତ୍ ଆଉ ପୁଟଲ୍ ଭଜା। ତ ଦେଖୁନ୍, ମତେ ମିଲିଗଲା ଗୁଟେ ପ୍ଲେଟ୍ ଭରିକିରି, ଆଉ ମୁଇଁ ମନ୍ ଭରିକିରି ଟୋପ ଟୋପ ଖାଇଦେଲି। ଯାହା ହେଲେ ବି ମା'ର୍ ହାତର୍ ରନ୍ଧାର ମଜା ଅଲଗା। ଆଉ ଏଟା ଦେଲେ ଟିକେ ମତେ ଆମ୍ ଆଚାର୍, ଗାଁରୁ ଆସିଥିଲା ମୋର୍ ଲାଗି, ତ ମୁଇଁ ଖାଇଦେଲି, ମତେ ବହୁତ ଭଲ୍ ଲାଗଲା। ଖାଇକି ଟିକେ ଶୁଇ ପଡ଼ଲି, ଆଉ ଶୁଇକିରି ଉଠଲାକେ ଦେଖିଲି ଯେ ବହୁତଟେ ବର୍ଷା ହଉଥିଲା। ରଥ ଦିନେ ରଥ କେନ୍ତା ଘିଚିଥିବେ ଯେ କିଏ ଜାନି, ଏଟା ସନ୍ଧ୍ୟା ଟାଇମ୍ ଏ। ଆଉ ନାୟକ ବାବୁ ଏଟା ସନ୍ଧ୍ୟା ଦେଇ ଦଉଛନ୍, କହିଲି ଟିକେ ଦେଇଦିଅ କହିଲି ଯେ, ଆଉ ସନ୍ଧ୍ୟା ଦୀପ ବି ତୁଳସୀ ମହାରାଣୀଙ୍କ ପାଖେ ଦେଇଦେଲେନ। ହଁ, ତାପରେ ଫେର୍ ଷ୍ଟାର୍ଟ ହେଇଗଲା ସନ୍ଧ୍ୟାର ଖାନା ପିନା ବନା। ଏଇଟା ତ ସମସ୍ତଙ୍କର ଘରର ଡେଲି ରୁଟିନ୍। ଆଉ ମତେ ମିଲିଗଲା ଗୋଟେ କପ୍ ଚା ବିସ୍କିଟ୍, ଆଉ ଫେର୍ ଆଲୁ ଚନା ଏଇଟା ସେଟା କରି ବସେଇଦେଲି। ରାନ୍ଧମୁ ବନ୍ଧାକୋବି ତରକାରୀ। ଆଉ ଭାବଲି କିନି ବସି ବସି କାଣା କର୍ମା ମା, ଚାଲ, ଆଉ ଆଲମିରାରେ ଯାହା ସବୁ କୁଚି ବୁଡ଼ବୁଡ଼ିକି ରଖିଥିଲି, ଯାହା କିଛି ସବୁ ବାହାର କଲି, ଆଉ ଠିକ୍ ସେ ଛନ୍ତି ଛନ୍ତିକିରି ରଖ୍ମି ବୋଲିକିରି। ତ ରାତିରେ ମୁଇଁ ଇଟା ଡେଲି କାମ୍ ସରିଲେ ଗାଧ୍ସି ଟିକେ, ଆଉ ଦେଖୁନ୍ ବେଡ଼୍ରେ ସବୁ ଛନ୍ତି ଛନ୍ତି ମା ରଖିଦେଇଛନ୍, ଖାଲି ଆଲମିରାରେ ରଖୁ ବୋଲିକିରି। ତ ଗାଧେଇ ସାରିଲା ପରେ ଆସ୍ଲି ଭଗବାନକୁ ଶୁଆବାର୍ ଲାଗି, ଆଉ ଆଜି ଲାଲାକେ ଦେଖୁନ୍ କେନ୍ତା ମୁଇଁ ଶୋଉଛେଁ ଯେ। ଆଉ ଏଇଟା ମୋର୍ ଡେଲି ରୁଟିନ୍ ଏ। ମୁଇଁ ଡେଲି କାମ୍ ଧନ୍ଦା ସରିଲା ପରେ, ରନ୍ଧା ବଢ଼ା ସରିଲା ପରେ ଟିକେ ଗାଧା ପାଧା କରିଦେସି, ଫ୍ରେଶ୍ ଲାଗିଯାଏସି। ଆଉ ଆସିକି ଲାଲାକେ 8:30 ଭିତରେ ଶୁଏଇଦେସି, 8ରୁ 8:30 ବଜେ ଭିତରେ ଶୁଏଇଦେସି। ତ ତାଙ୍କୁ ଟିକେ ଗେଲ ନାଇଁ କଲେ, ତାଙ୍କୁ ଟିକେ ନି ଝୁଲାଲେ ବୋଧେ ନିଦ୍ ନି ଲାଗେ। ତ ତାଙ୍କୁ ଟିକେ ଝୁଲେଇ ଝୁଲେଇ ଶୁଆବାର୍ ପଡ଼୍ସି, ହେନ୍ତା କରି ଗେଲ କରିକିରି। ସେ ବହୁତ ଲାଡ଼ଲା, ବହୁତ ଗେଲ ଚାହେଁସନ୍। ବାକି ଯାହା କାମ୍ ଥିଲା, ଏଟା ମୁଇଁ ଟିକେ ଟିକେ ଭାବଲି କିନି ଜଲ୍ଦି ଜଲ୍ଦି ସାରିଦେସି ବୋଲି। ମା ଚନ୍ତି ଚୁନ୍ତା ଦେଇଥିଲେ, ତ ମତେ ଖାଲି ସେଟ୍ କରି ରଖବାର୍ ଥିଲା, ଆଉ ମୁଇଁ ଗୁଟେ ଗୁଟେ କରି ସବୁ ରଖିତେଲ୍ ଗଲି। ତ ମୁଇଁ ଏବେ ବିନା କାହାର ହେଲ୍ପରେ ଟିକେ ଚଲି ନି ପାରବାର୍, ଯିଏ ନି ହେଲେ ଯିଏ ହଉ ଟିକେ ଟିକେ ହେଲ୍ପ କଲେ ଯାଇକରି ସବୁ ଜିନିଷ୍ ପାରୁଛେଁ। ତ ଦେଖୁନ୍, ଏଇଟା ମୁଇଁ ଦୁଇ ତିନିଟା କନ୍ଥା ସିଲେଇଥିଲି, ଆଉ 11-12 ବର୍ଷ ଆଗରୁ ସିଲେଇଥିଲି ଯେ ଯେବେ ବି ଆମର୍ ବେବି ହେବା, ଏଇଟା ସୁଆମି ବୋଲିକିରି। ବାକି ଏଇଟା ପଡ଼ି ପଡ଼ି ହିଁ ଦିନ ଯାଉଥିଲା। ତ ଏବେ ମତେ ସୁର୍ ପଡ଼ଲା ଯେ ଏଇଟା ବାହାର କଲି। ଆଉ ମା ବନେଇ ଦଉଛନ୍ ଏଇଟା ରୁଟି, ରାତିରଟା ଆମର୍ ରୁଟି ତରକାରୀ ଦେଖୁନ୍। ତ ଏଇଟା ହେଲା ମୋର୍ ଖାନା ଏତ୍କି। ଖାନା ଖାଇକିରି ଇଟା ତାପରେ ମୁଇଁ ଖାଇଲି ମେଡ଼ିସିନ୍, ଯାହା ଯାହା ଥିଲା ରାତିର ମେଡ଼ିସିନ୍। ତାପରେ ଗୁଲିଦେଲି ପ୍ରୋଟିନ୍ ପାଉଡ଼ର ଆଉ ପିଇଦେଲି ଆଉ ରାତି ଶୁଇ ପଡ଼ଲି।